ପିଲା ଗ ଖାଏଲାନ ବଇନି। ତୋର ବୁଆ ଖାଏଲାନ, ମତେ ଗ ଖୁଆଉଛି। ପିଲା ବଡ଼ଖା ହେଲାନ ବସନ୍। ହଏ ଗୋ, ଆମର ବୁଆ ଗ ଖା ଯେନ୍ଟା ବଡ଼ଖା ସେଟା ଏକାଟା। ବୋଲେ ତୋର ମା ଯାହାର ତୁଇ ତାହା। ମୋର ମାର ଝି ମୁଇଁ ରୁହେ କାଁ? ତୋର ମାର ଝି କାନୁ? ଆର୍ କେନ୍ତା ସେ? ହଁ ଯେ, ଦି ମାଇ ବେଲା ସମାନ। ମୁଇଁ ବି ମା ହେନି ନ ଏବେ ନାଇଁ। ଆଚ୍ଛା, ତୋର ଆଗ କପେ ସେ ବଇଲା ବାଲୁ ତ ଶିଷ୍ୟ। ଚାଲ, ଚାଲ। ଆଉ ସେ ଜାଣିବା ଶୃଙ୍ଗାର ରସ। କର, କର, ଗୁରୁ, କର, କର, ଗୁରୁ, କର, କର, ଗୁରୁ, କର, କର। ଆଗୋ ସେ ବଇଲା କୃଷ୍ଣ ମୋର ଭଣଜା। ଆଗୋ ସେ ବଇଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଚାଟୁଥା। ହଁ ଗୋ, ତୁଇ ଲୋକର ଆଗେ ମତେ କାଁ ହିନସ୍ତା କରୁଛୁ? ହଏ ଗୋ, କାଁ ହିନସ୍ତା କନି, କାଁ ହିନସ୍ତା କନି? କାଁ ସେ ଚାଟ ବେଲେ ଦହି ଚାଟୁଥା ବଇନି। ଦହି ଭାଇ। ଦହି ଖାଇସି। ଖପରି, ଖପରି। ହଏ, ଖପରି ବେଲେ ଖପରି ଚାଟୁ ନାଇଁ ବଲନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଏ ସୁନ ପିଲେ। ଗେହ୍ଲାର ଯାଉଛି ମୁଇଁ ମୋର ବାସ। ନା ଗା ବାବୁ, ଛୁଆ ବାବୁ। ହଁ। ହେନ୍ତା ବଏଲା କାଣା ଗୁଟେ ବିଚାର କଲା କାଁ ସେ, ନନ୍ଦ ଭାଉଜ ଟୁପୁର ଫୁସୁଟୁ ହେଇ ଦେଲେ ତ ଷ୍ଟାର୍ଟ କଲେ ନା। ଏ ବକ୍ର, ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ଆଇବେ ବଏଲେ ତୁମେ ପରେ ଯିବ ଗୋ ବା। ତୁଇ ଗୁଟେ ପକ୍କା ଗୁ ଖାଇଟେ ଗୋ। ହେ, ମୁଇଁ ଗୁ ଖାଇଟେ, ହେ ଗୁ ଖାଇଟେ। ଏ, ତୁଇ ଗୁ ଖାଇ। ହେ ଖାଇଟା। ତୁଇ ଖାଇଛୁ। ହେ ଖାଇଛି। ତୁଇ ଖାଇଛୁ। ହେ ଖାଇଛି। ତୋର ଟୁଣେ ଲାଗିଛେ ଗୁ। ଏ ମା, ସତ ଲାଗିଛେ କାକା। ହାଇ, ପୁଛିଅ। ଆଗ ସତ ଲାଗିଛେ? ଆଗ ଗୁଟେ ଢେଣା ଲାଗିଛେ କଞ୍ଚାଟା। କାଲ ମୁଇଁ ସତ ବଲବେ। ସତ ଗୋ। ହଏ ଗୋ, ଏହେଦେ କହେଲ ଯେ ତମକୁ ବାନି ରେ ବଏଲ, ଆରେ ଏହେଦେ ଫେନ୍ କହୁଛ ଯେ କହିଦେବ ଯେ ସେ ପିଲାକେ ଆସବେ ବୋଲିକିରି। ମାରି ଦେଲୁ ଗୋ ବୁଆ, ତୋର ଲାଗି ମରମି କାଁ ମୁଇଁ? ହେଟା କେନ୍ତା କରବା ବଇନି? କାଣା କେନ୍ତା କରବ ବୋଲି, ଜୀବନ ଗଲା ବେଲକେ ପରେ ସେ ପାଏନ୍‌କେ ଧରଉଛେ ଆରେ ଘୁଚେଇ ଆନବା। ବୋଲେ, ଏଇ ମାହାଜି କମଟା, କୁନିଆର ଝି। ଏ, ମୁଇଁ କୁନିଆର ଝି ବୋଲଛି ଦେଖୁଛୁ। ବଡ଼ ମା ନାଇଁ ବାଲି। ବଡ଼ ମା, ନମସ୍ତେ। ଭଲେ ଥାରେ ଆଉ। ବାଘ, ଆଉ ବୋଲଛେ। ହଁ ଗୋ, ଆଘର ସୁର ଧର ଦେନି। ଯେ ସଜାନି, ଯଦି ମତେ କହିଛନ୍, ହଁ। ଆଇବେ ବୋଲଛନ୍, ହଁ। ଗୁଟେ କାମ କର, ଚାଲ ମୋର୍ ସାଙ୍ଗେ ଯିମା, ସେନୁ ଫେନ୍ ମତେ ଇଏ ମା। ଭେଟେଇ ଦେବାର ତମେ ଆଇବ। ଫେର୍ ଯିମି ତାର୍ ଘରକେ? ହଁ, ମତେ ଭେଟେଇ ଦେବାର ଆଇବ। 70 କିଲୋମିଟର ପଡୁଛେ ଏଇଠାନୁ। ନାଇଁ, ନାଇଁ, ନାଇଁ ରେ ମା। ନାଇଁ, ନାଇଁ, ନାଇଁ ରେ ମା, ନାଇଁ ଯା ମୁଇଁ ରାଧାର ମନ୍ଦିର, ନାଇଁ ରେ ମା। ଟିକେ ନ ଯା ରେ ମା। ନାଇଁ ମାମୁଁ। ମୁଇଁ ତତେ ମୁଡ଼ିଆ ମାରଛେ ବୁଆ, ନାଇଁ ଯା। ଘରେ ଥା ଗୋ ମା, ଗର୍ଭବତୀ ହ। ଗୁଢ଼ି ବେଟୁଛ କାଁ ଗୋ? ମୁଡ଼ିଆ ମାନି। ନା ଘୋ ହେଇକରି। ମୁଇଁ ଭୁସ୍କି ଲୁକ୍ କିନି ପଡ଼ିଦେଲେ ଉଠି ନାଇଁ ପାରେ ଆର୍। ମୋର୍ ଜୀବନକେ ବଞ୍ଚେଇକିରି କାମ କରସି। ମାହାଜିଟେ ହେଇଛୁ ବଲ ତ। ଯେ କହିଛନ୍। କହିଛନ୍। ଆଇବେ ବୋଲଛନ୍। ଆଇବେ ବୋଲଛନ୍ ଗୋ। ହସି ଦେ ନା ତାକରି। କେନ୍ ହସା ହସୁଛି, ଆମର ଏରିଆ ତ ମାଲଖୁଟାରି ବୋଲବି। କିଏ, ମତେ? ହଁ। ହେ, ସେଦିନ ଏ ଦୁତି ତୁଇ ହସବୁ ତରେ ମୋବାଇଲରେ ଟିକେ ବୋଲା 17,000 ଟଙ୍କା ପଠେଇ ଦେଇଥିଲି। ମା ଗୋ, ହସବାର ଲାଗି? ହସବାର ଲାଗି। ହସି ଦେଖ ଟିକେ। ଏ ବୁଆ, ତୋର ମେକଅପ୍ ରେ ମା। ଠିକ ଅଛି, ତାହେଲେ ତୁମେ ଯାଅ। ଯାଉଛେଁ ବା, ଦେଖିକିରି ଯିବୁ, ତାଙ୍କର ଘରେ କୁକୁର ପଟା ଅଛି, କଲିଆ ଢାଁ ଢାଁ। ଏ କୁକୁର ଫୁକୁରକେ ଆମେ କାହାକେ ଡରନି ନା ହୋ। ନାଇଁ, ନାଇଁ ଡରୁ କାହାକେ। ମତେ ମାରି ଦେଇଥିଲା ନ ଚୁଟେ। ତତେ ଚୁଟେ ମାରି ଦେଇଥିଲା ନ? ମାମୁଁ, ମୁଇଁ ଯାଉଛେଁ ମୁଇଁ। ଯା ମା। ଆଗ ଦୁତି ଚଲିଲେନି ଯଶୋଦାନ। ରାଧାପୁର ନିତ ନାରାୟଣ ହେ ହରି ଭଗବାନ। ତ ସଖା, ପରର ବୁଦ୍ଧି ହେଲା କୁକୁର। ନିଜର ବୁଦ୍ଧି ଠାକୁର। ନିଜର ବୁଦ୍ଧି ଠାକୁର। क्या बात! ନିଜର ବୁଦ୍ଧିରେ ଯାଇଥିଲେ ରାଧାପୁରକେ ଆମେ କେତେବେଲେ ପହଞ୍ଚି ସାରତାନ। ଏ ମାହାଜି ପେଟ ଭୁକଲାନ କାଁ ବୁଲଛେ। ହଏ ମା। ଲମି ଯାଇଛେ ନାକ ଟିକେ ଦେଖନୁ, ନିହା କର। କୁସୁନ ଚାବି ଦେଲାନି ବୁଲଥି ତୁ। ନାଇଁ ହୋ। ହଁ। ମୋର୍ ନା ଧରୁଛନ୍ ଦୁତି। ହଁ। ସେ ହରି ଘର ଗୋରୁ ଚୁରେଇ ଆଲା, ହରିର ବୁଆ ଧରିକି ମୁଡ଼କେ ଚାପିକି ନାକକେ ରେତି ଦେଇଛେ। ପ୍ରଭୁ। ଶୁନଛୁ କି ନି? ହଁ। କାଣା କହିଲେ ଅଛେ ଗୋ ଆମର ଗୟା ବୈଶ୍ୟା ବୁଢ଼ାର କଥା। କେନ ତମର ବୁଢ଼ା? ଏ ଦେ, ନାନୁ ବୁଢ଼ିଆ। ଏତେ ଡର ରସିଆ। ଏତେ ଡର ରସିଆ କା? ଯାର ମନକେ ଏତେ ନାଇଁ ଲାଗଲା, ଖୁସ୍ ଖୁସ୍ ଉଠିକିରି ଘରକେ ଗଲେ ନ। ହଁ। ଆର୍ ଯାର ମନକେ ନାଇଁ ଲାଗଲା, ଲାଙ୍ଗ ଲାଙ୍ଗ ହେଲେ ପଡ଼ିଛନ୍ତି। ଦେଖ ତ ଘରର ତାଲା ଦେଇଛେ, ଆର୍ ଚାବି ଧରିକିରି ଉଡ଼ି ଆଇଛେ, ଚାବି ଟିକେ ଆନଦେ। ଚାବି। ସଖା ଦିଅ, ମାଗି ଦିଅ। ମାଟିଆ କୋଟ ଯେନ୍ ଲଗାଇଛେ। ଏ ବୁଆ, ଚାବି ଦେ ରେ। କାଁ ବୋଲା? ସେ ପଲଙ୍କ ତଲେ ପରେ ଚାବି ରଖି ଦେଇଛେ, ପଲଙ୍କ ତଲେ। ଗୁଡ଼ାଡ଼େ ନି ରଖି, ମୁଡ଼ାଡ଼େ ରଖବା କେଁ? ହେନ୍ତା ହେଲେ କହିଦେବୁ, ଜଲଦି ଆବା, ହଲ୍ ଢିଲବା। ହଁ ଗା, ଏ ବୁଢ଼ା ଲୋକକେ ହଲ୍ ଢିଲେ କରୁଛୁ। ଜାଗା। ଏଡ଼େ ବଡ଼ ତରଭା ଟାଉନରେ ମୋର ଇଜ୍ଜତ ନେଇ ଯାଉଛୁ ତୁଇ। କାଁ ହେଲା ଯେ? ମୋର ଭାତାକେ ବୁଢ଼ା ନାଇଁ ବଲବୁ। ତୁଇ ବୁଢ଼ା ବୁଝୁ ଯେ ନି ହେଲା। ଏ, ମୁଇଁ ଭାତା ବସି, ତୁଇ ବି ଭାତା ବସୁ କା? ଏ, ମୁଇଁ କାଁ କରି ନୂଆ ଧରମି ରେ ବୋଲିକିରି ଛୁଆର ବୁଆ ନାଇଁ ବୋଲିକିରି ବୁଢ଼ା ବସି। ବସ ବୋଲେ ବୁଢ଼ା ବସ। ହଁ। ଆର୍ ପିଲା ହେଇଥିଲେ ଆଗେ ଅମକାର ବାପା। ମା ଗୋ, ଅମକାର ମା। ନା ଗୋ। ହଁ ଯେ, କାଁ ହେଲା ସେଟା? କାଣା କହେଲା? ବୁଢ଼ା ବସି। ମୋର ଭାତା ବୁଢ଼ା ହେଲେ ବି ମୋର ତରଭା ଏରିଆ ଜାନଛନ୍। ମୋର ଭାତାର ଗୁଣ ଅଛି। କାଁ ଗୁଣ? କାଁ ଗୁଣ? ହଁ। ହେ ନୁନ ନାଇଁ ଲଗାଲେ ବି ଖାସି ତୁନ। ହେ ଦେଖୁନୁ, ଚାନ୍ଦୁ ହେଇଗଲା ନ ସିନେ। ନୁନ ନାଇଁ ଲଗାଲେ ବି ଖାସି ତୁନ। ହଏ, ହଏ। କାଁ କରବା ଲାଗି ବଲ? କାଁ କରବା ଲାଗି? କାଁ କରବା ଲାଗି? ହଏ। ମା ଗୋ, ଧନ କରବା ଲାଗି। ମା ଗୋ, ତୁଇ ନୁନ ଟିକେରେ ଧନ କରୁଛୁ। ଟଙ୍କା ଗୁଟେରେ ବି କରମୁ। ହେଲା ମା, ଧନ କରି। ବା, ମାଣିକେଶ୍ୱରୀ। କହିଦେବୁ ଜଲଦି ଆବା, ହଲ୍ ଢିଲବା। ହଗ, ବୁଢ଼ା ଲୋକ ଫେନ୍ ହଉଛ ଆର୍ ହଲ୍ ଢିଲେ କରୁଛ। ବୁଢ଼ା, ବୁଢ଼ା କେନ୍ତା ବସୁ ଗୋ? ଆର୍ ଗୁଟେ ଗୁଣ ଅଛେ, ବୁଢ଼ା ହେଲେ କାଁ କରବୁ? ହଁ। ମା ଗୋ, 9ରୁ 10 ବଜେ ତ 10 ଏକର ଜମି ଥୁଇ ଦେସି। କେନେ? ତୋର ବୁଆର ଥୁକା ନାଇଁ। ନି ଗୁଜର। କାଁ କରସି ଗୋ? ଜୁତି ବାହି ଦେସି। ଇ 9ରୁ 10 ବଜେ 10 ଏକର ଜମିନ। 10 ଏକର ଗୁଟେ। ଗୁଟେ ଘଣ୍ଟାରେ। ଟିକେ ଖସର ତ। ଦାଦା ଜୁହାର। କେନି ଖୁବୁଥିବା? ହେଁ? ଆଜିକାଲି ଆର୍ କିଏ ପୋଥି ଧରି ଜାନଲା ନା? ହେଟା ତ ପାୱାର ଟିଲର ରେ। ପାୱାର, ହେ ଦୁର୍ଗୁଣ ପୁରା ଚାନ୍ଦୁ ହେଇଗଲା ନ। ନା ବୋ, ଦାଦା। ତୋର କୋସନା ସରି ଯିବା ନ ତାହେଲେ। ତ ସଖା, ତାହେଲେ ଧୀରେ ଧୀରେ ଆଗକେ ଯିବାକେ ପଡବା ଆମେ। ଯିମା ଆଜ୍ଞା। ହରି ହେ ଦୂତୀ କାମ କର ଶୁଣ ଅଚ୍ୟୁତ, ଆରେ ମଦନ ଏଡ଼େ ତନୁଆର ତ। ଆହେ ପଲଙ୍କ ତଜି ଉଠିଲେ ମୋହନ, ଚନ୍ଦ୍ରସେନ ପୁରା କଲେ ଗମନ ଯେ ରାଧା ଶୟନ ମନ୍ଦିର। ହରିଦ୍ୱାରେ ପରମହଂସ ହେ ହୃଷିକେଶ ନାରାୟଣ ନାରାୟଣ ହେ। ଆହା କବାଟରେ କର ଦେଲେ ଦୀନବନ୍ଧୁ ହେ। ତ ସଖା, ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। ଯିମା ଆଜ୍ଞା। କେନ୍ତା ବାଟରେ ଯିମା? ପୁରା କଲେ କଲେ ଯିମା। କଲେ କଲେ ଯିମା। ହଁ। ଆହା ଯେ ମୋର, ଆହା ଯେ ମୋର ଭାବର ମଲି। ଏସେ ଦେଖିଆ ନାରା ତାକରେ ଯତନେ ତୁଲିକେ। ଏସେ ଦେଖିଆ ନାରା ତାକରେ ଯତନେ ତୁଲି। ଆହା ଯେ ମୋର, ଆହା ଯେ ମୋର ଭାବର ମଲି। କିଏ? ମହାତ୍ମା ଗାନ୍ଧୀ ନେଇଛେ। ହେଇଥିବା। ଆହା ଯେ ମୋର, ଆହା ଯେ ମୋର ଭାବର ମଲି। ଆରେ କିଏ ନେଲା ସତରେ ଯତନେ ତୁଲି ଗୋ? କିଏ ନେଲା ସତରେ ଯତନେ ତୁଲି? ଆହା ଯେ ମୋର, ଆହା ଯେ ମୋର ଭାବର ମଲି। ସଖା, କରିଥିଲି ରେ ମୁଇଁ କେଡ଼େ ବାବା, ଭାଙ୍ଗିଦେଲା ଆଜି ତ ଭାଙ୍ଗିଦେଲା ରେ ଆଜି ଦୟବ। କରିଥିଲି ରେ ମୁଇଁ କେଡ଼େ ବାବା, ଭାଙ୍ଗିଦେଲା ଆଜି ତ ଭାଙ୍ଗିଦେଲା ରେ ଆଜି ଦୟବ। ଇ କେଶ ମାଷ୍ଟର କେ ତୋର ଭଗାରିଥିଲି, ଇ ଅର୍ଗେନ ବାଲାକେ ମୁଇଁ ଭଗାରିଥିଲି ଗୋ। ଆହା ଯେ ମୋର, ଆହା ଯେ ମୋର ରମଲି। ତ ସଖା, ଏନ୍ତା କରି ଉଠାଲେ ନାଇଁ ଉଠନ୍। ମାଇଁ ହରକେ ଉଠାବାକେ ପଡ଼ବା। ଉଠାମା। ଆଗ ଉଠା ରାଧେ ମର୍ଜି ଜୀବନ। ଏ ଦେଖି ଦେ। ଆଗ ଉଠ ରାଧେ ମର୍ଜି ଜୀବନ। ମାଇଁ ଗୋ ଉଠ ଧନରେ ଉଠ ଧନ। ଉଠ ରାଧେ ମର୍ଜି ଜୀବନ। ଉଠ ରାଧେ ମର୍ଜି। ଜୀବନ, ମାଇଗୋ ଉଠ ଧନରେ ଉଠ ଧନ। ଉଠରେ ମୋର୍ ଚମ୍ପା ଫୁଲ, ହେମା ଦୁଘେ ଲାଡ଼ ଗେଲ ଗୋ, ହେମା ଦୁଘେ ଲାଡ଼ ଗେଲ। ଉଠରେ ମୋର୍ ଚମ୍ପା ଫୁଲ, ହେମା ଦୁଘେ ଲାଡ଼ ଗେଲ ଗୋ, ହେମା ଦୁଘେ ଲାଡ଼ ଗେଲ। କୁଲେ ବସେ କର ଆଲିଙ୍ଗନ, ହଇ ଗୋ କୁଲେ ବସେ କର ଆଲିଙ୍ଗନ, ମାଇ ଗୋ ଉଠ ଧନରେ ଉଠ ଧନ। ଆରେ ଚେତି ଶୁଇଛୁ ଗୋ ମାଇ, ତତେ ଟିକେ ଦୟା ନାଇଁ ଗୋ, ତତେ ଟିକେ ଦୟା ନାଇଁ। ଚେତି ଶୁଇଛୁ ଗୋ ମାଇ, ତତେ ଟିକେ ଦୟା ନାଇଁ କା, ତତେ ଟିକେ ଦୟା ନାଇଁ। ହେ ଗୋ ଚାରୁ ହାସି ଖାରୁଛି ମଦନ। ହେ ଗୋ ଚାରୁ ହାସି ଖାରୁଛି ମଦନ। ମାଇ ଗୋ ଉଠ ଧନରେ ଉଠ ଧନ। ତ ସଖା, ବାବା। ଆମେ ଯଦି ଜଣଙ୍କର ଘରକେ ଯିବାର ଆଗରୁ ଆଗରୁ ଆଜ୍ଞା। ଫରକ କରି ଘରକେ ପଶେଇ ନି ଯିବାର କଥା। ଘରକେ ଫରକ କରି ନି ପଶୁଁ। ହଁ। ଶୁଇଛନ୍ କି ଚେତିଛନ୍ କି କେ କେ ଜୁଗିଛନ୍, ଆଗ ଟେଷ୍ଟ କରମା। ପହେଲା ତାକର ଘରକେ ଯାଉଁ, ଟିକେ କବାଟ ପିଟି ଦେଖମା। ନାଇଁ କି ନି? କବାଟ ଟିକେ ପିଟି ଦେଖମା, ଯଦି ଚେତିଛନ୍ ବୋଇଲେ ତ ଉଠବେ। କିଏ ଗୋ ବୋଲବେ? କିଏ ଗୋ ବୋଲବେ? ରାଧା ମାଇ। ଆଗ ମାଇ। ଏ କୁନିଆର କୁକୁ। କୁଟି ଦେମି ନି ସୋର ବାବା। ମହାପର ଘୋଡ଼ା ମୁହିଁ। ଯେ ସଖା। ସଖା। କୁକୁର କି କୁତ୍ତା? ନେ ବୁଆ, କୁତ୍ତା ନି, ସେ କୁକୁର। ଏଡ଼େ ଏଡ଼େ ଅଛନ୍ ବୁଆ, ଦୁଇ ପଟ। ଦୁଇ ପଟ? ହଁ, ଗୁଟେ। ଦେଖ, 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 ତାର ପରେ। ରାଧା ମାଇ। ଆଗ ମାଇ। ବୁଆ ଗୋ। ଏ, ନା, ନା। ବୁଆ ରେ ବୁଆ, ସଖା। ଗୁଟେ କଲିଆଟା। ହଁ। ଏଡ଼େ ଅଛେ ପୁରା। ଫଲିଛେ ଗାଁ ଯେ ସେ କୁକୁର ବୁଆ। ହଏ, ହଏ। ଆର୍ ଗୁଟେ କୁକୁର 15 ପଟ ଛୁଆ ଲାଗିଛେ। 15 ପଟ? ହଁ, ସେ ଗୁରିଟା। ଏ ବୁଆ, ଛୁଆ ପିଉଛେ ହୋ। ହଁ, ହଁ, ପିଆ, ପିଆ, ମା। ନି ଯୋଉ ବୁଆ, ଡିଷ୍ଟର୍ବ। ଇ କୁକୁରକେ ଡରିକି ଯଦି ପଳେଇ ଗଲେ ଆମେ ମାଇ ଘରେ ବୋଇଲେ ଡରହା ପିଲା ବୋଲବେ। କେନ୍ତା କରମା? ମୁଇଁ ଥିଲେ କାଁ ଚିନ୍ତା କରସ ତମେ? ହଁ, ମୁଇଁ କାଁ ଚିନ୍ତା କରମି ଯିମି? ମୁଇଁ ଥିଲେ ଚିନ୍ତା ନାଇଁ କର। ବାକି ତମେ ଆଘ ଚାଲ, ମୁଇଁ ତମର ପଛେ ଯାଉଛେଁ। କିଏ, ମୁଇଁ ଆଘ ଯିମି? ହଁ। ତମେ ଆନବ ମାହାଜି ଆର୍ ମୁଇଁ କୁକୁର ଚବେଇ ହେଇଯିମି। ହାଁ? ନାଇଁ, ନାଇଁ, ତମେ, ମୁଇଁ ଥିଲେ ଚିନ୍ତା ନାଇଁ କରବ ପରେ ହୋ, ତମର ମୋର ଆଘେ ଚାଲ ତମେ। ମୁଇଁ ଆଘ ଯିମି? ହଁ। ବୋଇଲେ କାହାକେ ଚାପବା? ମତେ। ତମର ମୁହେଁ ଲାଜ ନି ଆର୍ ମତେ ସରମ ନି ଆର୍ ହେ ବାଣୀକେ ଗରମ ନି। କେନ୍ତା? ବୋଇଲେ ମୁଇଁ ଆଘ ଯିମି ଯେ ତମକୁ ଚାପବା। ଆରେ ପଜାଡ ଏବେ କୁକୁର ଚାବୁଛେ। ଆଘ ତ ମୋର ଅନ୍ତ ନାଡ଼ି ଘିଚିକରି ଧରିକରି ଉଡୁ। ମରି ନି ଯା। ତମର ଶୀର୍ଷ ପଛେ। ବଇଲେ ସଖା, ଉଠେଇ ଦେଖ ସିନା। ଚାଲ। ଆହା ଗଜ ଦନ୍ତ ବଳଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଲୋକେଶ୍ୱରୀ। ଓହୋରେ। ଆର୍ କିଏ ସେ ଡାକୁଛ, କିଏ ସେ ଡାକୁଛ? ମୋ ନାମକୁ ଧରି, ମୋ ନାମକୁ ଧରି। ରାଧେ ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ। ସଖୀ ମୋ ନାମ କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ମୋର୍ ଗେହ୍ଲା ରାତ୍ରି ଆସିବେ କି ପରି। ରାଧା ଗୋ। ରସିକ କହିଲା, ପୁଷ୍ପ ଚୁମ୍ବ ଭଅଁର, ନିଏ ପୁଷ୍ପକୁ ଚୁମ୍ବିବି ତୋହର। ଆର୍ କଳା ଭମରରେ ପଲା ଯା ତୋର ପୁର, ଚୁମ୍ବି ନଉ ପୁଷ୍ପ ରସ। ଆରେ ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଗୋଟୁ ବିଶ୍ୱାସ ଘାତକ। ନା, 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 ଦେଖ ମନା ମାଟି କଂସାରୀ, ମନା ମାଟି କଂସାରୀ ସଖୀ ଗୋ, ଆଗୋ ମନ ନାମକ କଂସାରୀ। ଏ ମା, କିଏ ଗା? ଏ ନନୀ। ଏ ନନୀ। ଆର୍ ନିଶା ରାତିର୍ ବେଲା ଚେତିଛେ ଏକେଲା, ନିଶା ରାତିର୍ ବେଲା ଚେତିଛେ ଏକେଲା, କିଏ ଡାକିଦେଲା କଲେ କଲେ ଝୁମୁରା, ଝୁମୁରା, ଝୁମୁରା ଭରେ ଲାଗଲା ବେଲେ ମା। ଆର୍ ନିଶା ରାତିର୍ ବେଲା ଚେତିଛେ ଏକେଲା, ନିଶା ରାତିର୍ ବେଲା ଚେତିଛେ ଏକେଲା, କିଏ ଡାକିଦେଲା କଲେ କଲେ ଝୁମୁରା।